ହାଏ ୟୁଟ୍ୟୁବ୍ ଫ୍ରେଣ୍ଡ, ଦେଖୁନ୍ ମୋର୍ ବେଟା ସାଇ କେନ୍ତା କ୍ୟାସିଓ ବଜଉଛେ। କ୍ୟାସିଓ ବଜାବାର୍ ଲାଗି କାନ୍ଦୁଥିଲା, ଦେଖୁନ୍ କେନ୍ତା କ୍ୟାସିଓ ବଜଉଛେ। ତାର୍ ବାପା କ୍ୟାସିଓ ଏନ୍ତା ବଜାବ ବୋଲି ଶିଖାଲେ, କେନ୍ତା ହାତ୍‌କେ ଅଲଗେଇ ଦେବା। ଦେଖୁନ୍, ସେ ନିଜେ ସବୁ କରବା କି କଲେ ରାଗ୍ ହେସି। ଭିଡିଓ ଭଲ୍ ଲାଗ୍‌ବା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ନିଜେ ବଜାବା ନାଇଁ କି ବଜେଇ ଦେବା। ହେନ୍ତା କରସନ୍ ବୋଲି ଶିଖଉଛେ। ମୋର୍ ଭଞ୍ଜା ଘରକୁ ଦେଖ କେନ୍ତା ଦିଶୁଛନ୍। ମୋର୍ ବେଟା ସାଇ ଖୁଡ଼ଖୁଡ଼ିଆକେ ଦେଖ, ସାର୍ଟ ନାଇଁ ପିନ୍ଧି। କାଣା କରୁଛୁ? ଦେଖ, ସାଇ କେନ୍ତା ଖୁରିଗିନା ମାଜୁଛେ।